କି ମା। ତୁଇ କାଣା ଖାବୁ? ହାଇ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ, ଗୁଡ୍ ମର୍ଣ୍ଣିଂ। ମୁଇଁ ରୁବିୟା ଆପଣମାନକେ ୱେଲକମ୍ ଜଣାଉଛେଁ ରୁବିୟା ସମ୍ବଲପୁରୀ ଭ୍ଲଗ୍‌କେ। ତ ଫ୍ରେଣ୍ଡସ୍, ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ଆଉ ଗୁଟେ ନୂଆ ଭ୍ଲଗ୍। ତ ଫ୍ରେଣ୍ଡ, ଚାଲୁନ୍ ଦେଖମା କାଣା କାଣା ହଉଛେ ଯେ। କାଣା ଖାଉଛ? ଚିପ୍ସ। ଖ। ତ ମୋର୍ ଭାଞ୍ଜି ଇହାଦେ ବ୍ରଶ୍ କରିକି ଖାଉଛନ୍ ଚିପ୍ସ। ଆଉ ଷ୍ଟାର୍ଟ କର୍ମା ଆମେ ଭିଡ଼ିଓ। ତ ଚାଲୁନ୍। କି ମା। ନି ତ ଅବଭିୟସଲି ବାପା ଏକା ଦେଇଥିବେ କି ବାରେ ବାଛି କିଏ ଦେଲା? ସବେ ପହେଲା ଏଇ ଡ୍ରେସ୍ ଦେଲେ, ମୁଇଁ ଏଇଟା ନେମି, ମୁଇଁ କହେଲି। ବାପା ମସ୍ତ ଦିଶୁଛେ। ଦିଦି କହେଲା, ଏଇଟା ନେ, ମସ୍ତ ଦିଶୁଛେ। ମା କହେଲେ, ମସ୍ତ ଦିଶୁଛେ ରେ। ଫ୍ୟାମିଲି ସାଇକେଲ। ତ ଫ୍ରେଣ୍ଡ, ଆମେ ଷ୍ଟାର୍ଟ କର୍ମା ମର୍ଣ୍ଣିଂର ଆଜି ପୂଜାରୁ। ଆର୍ ଏଇଟା ମୁଇଁ ଗାଧିକି ମାଖି ସାରିଥିଲି ସେତେବେଲେ, ଆଉ ଭାଞ୍ଜି ଆସିଲେ ଯେ ଏଇଟା ଟିକେ କଥା ହଉଥିଲି। ତାପରେ ଏଇଟା ଆସିଲି ପୂଜା କରବାର୍ ଲାଗି। ଆର୍ ଆପଣମାନେ ତ ଜାନିଛନ୍, ଇନ ମୁଇଁ ଗୁଟେ ଛୋଟ ଶିବଲିଙ୍ଗ ରଖିଛେଁ ଆଉ ସେନର୍ ପୂଜା କରସି। ତ ଇନର୍ ପୂଜା ସାରିଦେଲି। ତାପରେ ଯାଉଁ ଦେଖମା ରନ୍ଧାବଢ଼ା କାଣା କାଣା। ତ ଦେଖୁନ୍, ଇଟା ଆମର୍ କୁଲଥ ଦାଲି ଆଜି ରନ୍ଧା ହେଇଥିଲା। ତ ସେଟା ଆମୁଲ ଦେଇକି ଫୁଟେଇଦେଲି। ଆଉ ଇଟା ହଉଛେ କାକୁଡ଼ି, ଆଉ ଆଜ୍ଞା ଏଇଟା ଟିଟଲାଗଡ଼ରୁ ଆନିଛନ୍, ତ ଏଟାକେ ମୁଇଁ ରାନ୍ଧମି, ଆଉ ସେଥିର୍ଲାଗି କାଟୁଛେଁ। ଆର୍ ଆପଣମାନକେ ଏନ୍ତାଟା ରାନ୍ଧଲେ କେନ୍ତା ଲାଗ୍ସି ଯେ କମେଣ୍ଟ କରବେ। ଆଉ ଏଇଟା ନିକେ ବହୁତ ଭଲ୍ ଲାଗ୍ସି, ଆଉ ଏଇଟା ଏନ୍ତା କଞ୍ଚାଟା ବି ଖାଏସନ୍, ମାନେ ନୁନ୍ ମିର୍ଚା ଦେଇକି ଖାଇଲେ ଭଲ୍ ଲାଗ୍ସି। ଆଉ ଆପଣମାନେ ଟ୍ରେନ୍ରେ ଗଲାବେଲେ ବି ଦେଖିଥିବେ, ଏନ୍ତାଟା ପ୍ରାୟ ବିକ୍ରି ହେସି ଟ୍ରେନ୍ରେ। ତ ଏଇଟା ବହୁତ ହି ଭଲ୍ ଲାଗ୍ସି। ଆଉ ଆଜ୍ଞା ନିକେ ଯେବେ ଗଲେ ବି ଏନ୍ତାଟା ଯେନ୍ ସିଜନ୍ରେ ମିଲୁଥିସି ତ ଆନସନ୍। ଆଉ ଏଇଟା ଦେଖୁନ୍, ଆଲୁ ଦୁଇଟା ଦେଇ ଦେଇଛେଁ ଛୋଟ ଛୋଟଟା, ଆଉ ଏଇଟା ଚନା, ଦେଶୀ ଚନାକେ ବତୁରେଇକି ରଖିଦେଇଛେଁ। ତ ରାନ୍ଧମା ଏଇଟା। ଆଉ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ଆଜି ଗୁଟେ ମାଛର ରେସିପି, ଆଉ ସେଟା ହଉଛେ ବହୁତ ପପୁଲାର ଆଉ ଟେଷ୍ଟି ମାଛ, ସେଟା ହଉଛେ ମଟଲା ମାଛ। ତ ସେଟା ରେସିପି ବି ଆପଣମାନଙ୍କର ସାଙ୍ଗେ ସେୟାର କରମି। ଏଇଟା ଟିକେ ରାନ୍ଧୁଥିଲି ତ ଦେଖେଇଦେଲି। ତ ଦେଖୁନ୍, ତେଲ୍ ସୁରଷୋ ଦେଇକରି, କାକୁଡ଼ି ଦେଇକରି, ତାପରେ ଚନା ଦେଇକରି, ନୁନ୍ ହଲ୍ଦି ଦେଇଦେମା। ଆଉ ଏଇଟା ପାତଲ ଘଣ୍ଟା ଦୁଇ ତିନିଟା ଦେଇକରି ବସେଇଦେମା। ଏଟାକେ ଢାପିଦେମା। ଆଉ ଏଇଟା ଦେଖୁନ୍, ଗ୍ରାଇଣ୍ଡିଙ୍ଗ କର୍ମା ଏଥିରେ ଦେବାର୍ ଲାଗି। ବେଲେ ମିର୍ଚା ଜହ ଦେଲେ ବି ଭଲ୍ ଲାଗ୍ସି, ବାକି ଛୁଆମାନେ ଖାଇବେ କି ନି, ସେଥିର୍ଲାଗି କମ୍ ମିର୍ଚା ଦେଇଛେଁ। ତ ଏଟାକେ ରାନ୍ଧମା। ଆଉ ମୁଇଁ ବାଟି ଦେସି ବେସରକେ, ଫେର୍ ଆପଣଙ୍କ ସାଙ୍ଗେ କଥା ହଉଛେଁ। ଆଉ ଏଇଟା ଭାଜୁଥିଲି ଭଜା ବଡ଼ି। ତ ଦେଖୁନ୍, ଏଇଟା ସିଝିଗଲାନ ଆମର୍ କାକୁଡ଼ି। ଆଉ ପାତଲଘଣ୍ଟାକେ ବିଲେଇ ଦେମା ଏଇଟା, ଆର୍ ଏଥିରେ ଏଡ୍ କର୍ମା ବେସାରକେ, ଯେନ୍ ବାଟିକି ରଖିଥିମା ସେଟାକେ। ତ ଦେଖୁନ୍, ଏଇଟା ରେଡ଼ି ହେଇଗଲା। ଆଉ ଏଇଟା କପଡ଼ା ବି ଆଜି କାଚି ସାରିଲିନ, ତ ପହଲା କପଡ଼ା କାଚି ଦେଲି ଆଉ ତାପରେ ଇହାଦେ ଶୁଖେଇ ଦେସି। ଆଉ ଫେର୍ ଆପଣମାନକେ ଦେଖାମି ମଟଲା ମାଛ୍ କେନ୍ତା କି ରାନ୍ଧମି ଯେ ସେ ତାର୍ ଫୁଲ୍ ରେସିପି। ଆଉ ମାଛ ବି ନିକେ ବହୁତ ଟେଷ୍ଟି ଲାଗୁଥିଲା। ତ ଦେଖୁନ୍, ସରିଗଲା ମୋର୍ କପଡ଼ା ଶୁଖା। ଆଉ ଯାଉଁ ଯିମା ଇହାଦେ ଘରକେ, ତାପରେ ଫେର୍ ଆଉ ବେଲେ ଆଉ ଅଛେ ତାର୍ ରାନ୍ଧବାର୍ ଲାଗି, ତ ପହଲା ସେଟା ମାନେ ସାରିଦେମି, ତାପରେ ମାଛ ରାନ୍ଧମି ବୋଲଛେଁ। ଆଉ ଦେଖୁନ୍, ଏଟା ମାଛ ରାନ୍ଧବାର୍ ଲାଗି ଆନଲିନ। ଆଉ ଏଇଟା ହଉଛେ ମଟଲା ମାଛ। ଆଉ ଏଇଟା ନିକା ଆମର୍ ସୋନପୁର ସାଇଡ଼୍ରେ, ସୋନପୁର, ଭୀମପୁର ସାଇଡ଼୍ରେ ବେଶୀ ମିଲସି। ତ ଏତେ ଟେଷ୍ଟ ବହୁତ ଭଲ୍ ଲାଗ୍ସି, ବେଲେ କଞ୍ଚାଟା ବି ରାନ୍ଧସନ୍, ଶୁଖାଟା ବି ରାନ୍ଧସନ୍। ତ ଆଜ୍ଞା ଏଇଟା ଶୁଖାଟା ଆନିଥିଲେ, ଆଉ ହେଟା ନିକେ 5 ପଟ୍ କି 6 ପଟ୍କେ 200 ଟଙ୍କା ହେଇଥିଲା। ରେଟ୍ ଟିକେ ବେଶୀ ଥିସି। ତ ଏଟାକେ ଭାଜି ଦମା ଇହାଦେ ତେଲ୍ ଦେଇକରି, ଭଲ୍ କରି ଧୁଇକି। ଆଉ ଇଟା ଏଇନା ମୁଇଁ ଭାଜୁଛେଁ, ବାରିଆଡ଼େ ରାନ୍ଧୁଛେଁ। ଆଉ ସମସ୍ତେ ଇଟା ବସିଛନ୍, ପାଖେ ମା ବସିଛନ୍, ଆମର୍ ମିଟୁ ବସିଛେ, ତାପରେ ଭାଞ୍ଜି, ପିଙ୍କି ସମସ୍ତେ ଇଟା ଏଇନା ବସିଛନ୍। ତ ଫ୍ରେଣ୍ଡସ୍, ଦେଖୁନ୍, ମାଛ ଭାଜି ସାରିଲୁନ ଆଉ କେନ୍ତା ସୁନ୍ଦର ଦିଶୁଛେ ଦେଖୁନ୍, ପୁରା ଲାଲ୍ ଦିଶୁଛେ। ତାପରେ ରାନ୍ଧମା ଇହାଦେ, ଆଉ ସେଥିର୍ଲାଗି ତେଲ୍ 2 ଚାମଚ ନେମା, ତାପରେ ଟିକେ ସୁରସୋ, ତାରପରେ ଏଥିରେ ଏଡ୍ କର୍ମା ବଡ଼୍ ଉଲି ଗୁଟେ, ଆଉ ଟିକେ ଉଲିକେ ଭାଜି ଦମା। ପିଙ୍କି ନାଇଁ ଖା ବୋଲିନି। ତାରପରେ ଏଥିରେ ଏଡ୍ କର୍ମା, କାଣା ଏଡ୍ କର୍ମା କହୁନ୍? ତାପରେ ଏଥିରେ ଏଡ୍ କର୍ମା ପାତଲ ଘଣ୍ଟା, ଆଉ ଏଟା ବଡ଼ ବଡ଼ ପାତଲ ଘଣ୍ଟା ଦୁଇଟା ମୁଇଁ ନେଇଥିଲି। ତ ସେଟାକେ ଭାଜି ଦମା ପାତଲ ଘଣ୍ଟାକେ। ତାରପରେ ଇ ପାତଲ ଘଣ୍ଟା ସିଝିଯିବା, ଆଉ ଏଥିରେ ଏଡ୍ କର୍ମା ଆମେ ମସଲାକେ, ଯାଣା ବି ମସଲା ଦମା, ସେଟା କାଣା ଯେ ମୁଇଁ ଆପଣମାନକେ ଦେଖଉଛେଁ। ତ ଫ୍ରେଣ୍ଡସ୍, ତାପରେ ଇହାଦେ ଏଥିରେ ଆମେ ଏଡ୍ କର୍ମା ସୁରସୋ ବଟା, ମାନେ ଯେନ୍ ସୁରସୋ କାକୁଡ଼ି ରାନ୍ଧବାର୍ ଲାଗି ବାଟିଥିଲି, ସେଟା ସେନ୍ତା କରି ଏକା। ଆଉ ଏଥିରେ ଟିକେ ଜହ ମିର୍ଚା ପଡ଼ିଛେ, ବାକି ସେତ୍କି ଏକା ବାଟିଛେଁ। ଲେସୁନ୍ ଗୁଟେ ମୁଢା ଆଉ ସୁରସୋ 1 ଚାମଚ ଆଉ ମିର୍ଚା ସାତ ଆଠଟା ଦେଇଛେଁ। ତ ତାରପରେ ଏଟାକେ ଟିକେ କଷିଦମା ଆମେ, ଫୁଟବା। ତାରପରେ ଏଥିରେ ଏଡ୍ କର୍ମା ନୁନ୍। ତାପରେ ଏଥିରେ ଏଡ୍ କର୍ମା ପାଏନ୍ ଟିକେ, ମାନେ ଯେନ୍ ସୁରସୋ ଲାଗିଥିବା ନିକା, ସେଟାକେ ଧୁଇକରି ଏଥିରେ ଏଡ୍ କରିଦମା। ତାପରେ ଏଇଟା ଫୁଟବା। ଆର୍ ଏଡ୍ କର୍ମା ଏଥିରେ ମଟଲା ମାଛକେ। ଆର୍ ଏଥିରେ ଏଡ୍ କର୍ମା ଦୁଇ କୁଲା ଆମ୍ବୁଲ। ତ ଦେଖୁନ୍, ଫୁଟିଗଲାନ, ତାପରେ ଏଥିରେ ମାଛ ସବୁ ଏଡ୍ କରିଦମା। ତ ଫ୍ରେଣ୍ଡସ୍, ଦେଖୁନ୍, ଏଟା ଇତାର୍ ଲୁକ୍ କେନ୍ତା ଦିଶୁଛେ ଯେ। ଆଉ ଏଟା ନିକା ପଖାଲ୍, ସୁଖା ସବୁ ଭାତେ ଏକା ଭଲ୍ ଲାଗ୍ସି। ଆଉ ଆପଣମାନେ ଏନ୍ତା କରି ରାନ୍ଧିକି ଦେଖିବେ, ବହୁତ ଭଲ୍ ଲାଗ୍ସି। ଆଉ ଆଗର୍ ବୋଲେ ଏନ୍ତା ପୁରୁଣାରେ ବି ଆଗର୍ କାଲ୍ ଲୋକେ ବି ଏନ୍ତା ଏକା ରାନ୍ଧସନ୍। ତ ଦେଖୁନ୍, ଇତାର୍ ଲୁକ୍ ଦେଖୁନ୍। ଓ ବହୁତ ହି ଟେଷ୍ଟି ଲାଗ୍ସି। ମତେ ତ ବହୁତ ଭଲ୍ ଲାଗ୍ସି। ଆପଣମାନକେ କେନ୍ତା ଲାଗ୍ସି ଯେ କମେଣ୍ଟ କରବେ। ଆଉ ଏଟା ଏନ୍ତା କରି ଆପଣମାନେ ରାନ୍ଧସନ୍ କି ଅଲଗା କି ରାନ୍ଧସନ୍ ଯେ, ସେଟା ବି ସେୟାର କରବେ, କମେଣ୍ଟ କରବେ। ତ ମାଇ your turn. Friends, ହେଇଗଲା ରେଡି ଆମର୍ ମଟଲା ମାଛ। ଆର୍ ଦେଖୁନ୍, ଆମର୍ ମିଟୁ ଏଟା ଅଛେ ବସିଛେ। ଆଉ ଘରେ କେ କେ କାଣା କରୁଛନ୍ ଦେଖୁନ୍। ଏଟା ମା, ପିଙ୍କି ଆଉ ବାପା ଇନେ ବସିଛନ୍। ଆର୍ ଛୁଆମାନେ ଏଟା ଇନେ ଖେଲୁଛନ୍। ଆରୁ ମୁଇଁ ଏଟା ଫିସ୍ ଖାଇବା। ରନ୍ଧାବଢ଼ା ସରିଗଲାନ, ଭାତ ବି ହେଇଗଲାନ ଦେଖୁନ୍। ବାବୁ କାଣା ଖାଇବା? ଆଉ ରାନ୍ଧିଛୁଁ ଏଟା ଦାଲି, ଶାଗ ଆଉ କାକୁଡ଼ି ବେସର। ତ ଏଟା ଖାଉଛନ୍ ଛୁଆମାନେ, ଆଉ ଗାଲି ଖାଇ ଖାଇ ଖାଉଛନ୍ ଦୁଇଟା। କାଣା କରବ? ଏ ଛୁଆମାନକେ ଖୋଉଛ? ଏ ଜନମ ଛୁଆମାନେ କେ ଦୁଇଟା। ମୁଁ ଖାଇଲା ବେଲେ କଥା ହେମି, ହେ ନାନୀ? ମୁଁ ଖାଇଲା ବେଲେ କଥା ହେମି। ଆଉ ଟିକେ ଲଗେଇବି। ଏ ଜନମ ଛୁଆମାନେ ଦୁଇଟା। 6-7 ମାସ। ଭାତ ଖାଇଛନ୍। ଭାତ। Female ପେଚା, this is male ପେଚା। ପେଚା ଟୁ। କାଣା ଖାଉ? ମୋଟା ଭାଙ୍ଗି। ଫ୍ରେଣ୍ଡସ୍, ଆମେ ଇହାଦେ ଖାଉଛୁଁ ଆଉ ଏତାର୍ ଟେଷ୍ଟ ବହୁତ ବଢ଼ିଆ ଲାଗୁଛେ। ଆପଣମାନେ ବି ଯଦି ଖାଇବେ ବେଲେ ଆମର୍ ସାଙ୍ଗେ ଜଏନ୍ କରୁନ୍। ଜଲଦି। ତ ଫ୍ରେଣ୍ଡସ୍, ଆଜିର୍ ଭ୍ଲଗ୍ ମୁଇଁ ଏତ୍କିରେ ରଖୁଛେଁ। ଆର୍ ଆପଣମାନକେ ଭ୍ଲଗ୍ଟା ଭଲ୍ ଲାଗଲା ବେଲେ ଲାଇକ୍, ସେୟାର କରିଦେବେ, ଆଉ ଯେନ୍ମାନେ ଚ୍ୟାନେଲ୍ରେ ନ୍ୟୁ ଅଛନ୍ ସେମାନେ ସବସ୍କ୍ରାଇବ୍ କରିଦେବେ। ତ ଫ୍ରେଣ୍ଡସ୍, ଆମେ ଭେଟ୍ ପଡ଼ମା ଆଉ ଗୁଟେ ନୂଆ ଭ୍ଲଗ୍ରେ। ତ ମୁଇଁ ହେତେବେଲେ ଲାଗି ରହୁଛେଁ। ନମସ୍କାର, ବାଏ ବାଏ, ଟେକ୍ କେୟାର। ତ ଭେଟ୍ ପଡ଼ମା ଫେର୍ ଆଉ ଗୁଟେ ନୂଆ ଭ୍ଲଗ୍ରେ।